ହେ ଗୋ ମା ମାନେ, ଆମର୍ ହଲହଲିକେ ଦେଖଲ କେଁ? ଦେଖ ନୁ, କପାଟକେ ମେଲା କରି ଦିକର ଖେନବାର୍ ଯାଇଛେ ଯେ। ଆରେ ହଲହଲି, ଏସ୍ ତୋର୍ ଦିନେକ କି ମୋର୍ ଦିନେକ। ଆହ, ଆହ, କେନ୍ ବାଟ ଗଲୁ ଯେ, ଆହ, ଇଲକ୍ ଜଗସି ତା ବୁଆ। ହାୟ ରେ, ହାୟ ରେ, ଏ ମେହେଜି, ଘରକେ ମେଲା କରିଦେଲୁ ଆର୍ କେନ୍ ବାଟେ ଥୁରି ହେଇଯାଇଛୁ? ଏ ମା, କାଇଁ ଆର୍ ଯାଇତି ଗୋ? ଏ ଚୁନ୍ଦ୍ରି ନାନୀ ଘରକେ ତ ଯାଇଥିଲି। ଆହା, ଘର ଯାଇଥିଲି। କେନ୍ ପରାକେ ବୁଲି ଯାଇଥିଲୁ ରେ? ବସ୍ତି ଆଡ଼େ ଗୋ। ବସ୍ତି ଆଡ଼େ? ହେବାକେ ତୋର ବୁଆ ଘର ଅଛେ? ନାଇଁ ଗୋ, ଆମର ନାନୀ ଘର ଅଛେ ଯେ ତାଙ୍କର ଘରକେ ଯାଇଥିଲି। ଏ ବା, ତମର ନାନୀ ଘରେ ଯେ ବୁଲି ଯିବୁ ଯେ ଘଣ୍ଟା ଘଣ୍ଟା ଥିବୁ ନା। ଇ ଘରକେ ମେଲା କରି ଦିଛୁ ଆରୁ। ଏ ମା, ଟିଭି ଦେଖି ଯାଇଥିଲି ରେ ବୁଢ଼ା। ଏ ମା, ଟିଭି ଦେଖି ଜିରେଲୁ? ହଏ। କେଟା ଦଉଛେ ନି ଟିଭି ନେ, କେ ସିରିଏଲ? ମା, ତୋରି ପାଇଁ ଆଉ ମୋରି ପାଇଁ ଲାଗିଛେ ଗୋ। ଏ ବୁଆ, ତୋରି ପାଇଁ ଆର୍ ମୋରି ପାଇଁ। ହଏ। ମନେ ଲାଗବା ଓଡ଼ିଆ ଫିଲ୍ମ ଏନ୍ତି ଲାଗୁଛେ ଗା ଇଟା। ହଏ ଗୋ, ସିରିଏଲ ହେ। ହଁ, ସିରିଏଲ ହେ। ହଁ, ଯେ ହଏ ରେ ହଲହଲି। ଇ ଆମର୍ ଛତିଶଗଡ଼ ନେ ହୁଡ଼କା କମ୍ପିଟିସନ ହଉଛେ ଅଗଷ୍ଟ 35 ତାରିଖ ଦିନେ। ହଏ, ହଏ, ଆମର୍ ଇ ଗୋଏକେଲା ନେ ହେବା ନେ, ନାଇଁ କେ ଆଜ୍ଞା? ହେଁ? 35 ତାରିଖ ତ ହେବା ଫାଇନାଲ ନେ। ହଁ, ହଁ। ଯେ ହେଦିନେ ସାନ ବଡ଼ ଆର୍ ସେ ତାର୍ ବହୁ ବି ଆସୁଛନ୍। ହେଁ? ତ ଘୁଡ଼କା ମୁଇଁ ଖୁବ୍ ଦିନୁ ନି ବଜେବାର୍ ବଲନୁ, ଯେ ପ୍ରାକ୍ଟିସ ଗୋଟେ କରଲେ ବନେ ହେତା। ସତେ କେଁ? ହଏ, ହଏ, ହଏ। ଯେ ଆଗେ ଆମେ ଦେବୀ ବନ୍ଦନାନୁ ଆରମ୍ଭ କରୁ। ସବୁଥି ଆଗେ ଦେବତାକେ ପୂଜା କରସନ୍। ହେଁ? ହଁ, ହଁ। କେନ୍ଟା କଇମି, ହଁ। ଆମ୍ ଗଛେ ତୁଇ ଜାମ୍ ଫଲାସୁ, ଜାମ୍ ଗଛେ ତୁଇ ଆ। କେନ୍ ନାଁ ଧରି ଡାକମି ତୋତେ, ତୋର୍ ହଜାରେ ନାମ୍। ରେଡି, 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 ହେଁ? Ready, ready. ଆମ୍ ଗଛେ ତୁଇ ଜାମ୍ ଫଲାସୁ, ଜାମ୍ ଗଛେ ତୁଇ ଆମ୍। କେନ୍ ନାଁ ଧରି ଡାକମି ତୋତେ, ତୋର୍ ହଜାରେ ନାମ୍। ଆମ୍ ଗଛେ ତୁଇ ଜାମ୍ ଫଲାସୁ, ଜାମ୍ ଗଛେ ତୁଇ ଆମ୍। କେନ୍ ନାଁ ଧରି ଡାକମି ତୋତେ, ତୋର୍ ହଜାରେ ନାମ୍। ଏ ଭଗବାନ, ହଏ ଗୋ ଭଗବାନ, ଏ ଭଗବାନ, ହଏ ଗୋ ଭଗବାନ, ମୋଟା ସୋଟା ମେହେଜି ଗୋଟେ ଦିଅ ହୋ ଭଗବାନ, ପାତଲି ଦୁବଲି ମେହେଜି ଗୋଟେ ଦିଅ ହୋ ଭଗବାନ। ହଏ, ହଏ, ଇଟା ତ କାମ୍ ଦେବା ନା ନି କେଁ? ହଏ ଗୋ, ବୁଢ଼ୀ ବୁଢ଼ା ଲୋକକେ ଖୁବ୍ ନାଇଁ ନଚା, ହରସି ଲାଗୁଛେ। ଆର୍ ଗୋଟେ ପଦ ଶିଖୁ, ସମ୍ବଲପୁରୀ ବାଟ ବି ଶିଖୁ ରେ ବେଡ଼ି, ନାହେଲେ ସମ୍ବଲପୁରୀ ବାଟକେ ଆମକେ କାଟି ଦେବେ, ଜାନଲୁ? ହେଁ? କେ ସୋଲୋ ରିଦମ ନେ କଇମି, ହେଁ? ହଁ, ହଁ, ହଁ। ତୁଇ ବୁଢ଼ୀ ଲୋକ୍ ତ ଖୁବ୍ ନାଚି ନି ପାରୁ, ସୋଲୋ ନେ କଇମି। ବହୁ ମଲକେଇ ଚାଲସ କେତେ ଆର୍ ଚାହାନି ମାରି, ଦିନେ ପାରୁଛ ବାଘ ସିଉଁତିଆ, ଦିନେ ପାରଛ କାବେନି। ବହୁ ମଲକେଇ ଚାଲସ କେତେ ଆର୍ ଚାହାନି ମାରି, ଦିନେ ପାରୁଛ ବାଘ ସିଉଁତିଆ, ଦିନେ ପାରଛ କାବେନି। ବହୁ ମଲକେଇ ଚାଲସ କେତେ ଆର୍ ଚାହାନି ମାରି, ନାଇଁ ହୁଏ ରେ, ତମର ବାସି ଉତିଆ ଚକା ମୋହକେ ଏ ଭୁଲି ନାଇଁ ହୁଏ ରେ। ଏ ମତେ କାଏ ମନ୍ତର କରି ରସେଇ ଦେଲ ରେ, ଏ ଭୁଲି ନାଇଁ ହୁଏ ରେ। ଏ ହେ। ରାଧି ଜାନଲେ ରାନ୍ଧନି ସୁନ୍ଦର, ଗାଇ ଜାନଲେ ଠିକ୍। ମୁନୁଷ ଭିତରେ ମୁନୁଷ ସୁନ୍ଦର, ପରକେ କଲେ ହିସ୍। ହଏ ରେ ହଲହଲି। କାଣା ଗୋ? ହେଁ? ଏବେ ମୁଇଁ ଥକି ଥକା ଗଲି ନେ। ହଏ ଗୋ। ହେଁ? ହଏ, ଏତ୍କି ହେଲେ ବି ଚଲବା ଯେ ବାସି ବସା ଅଛେ କେଁ? ଅଛେ ଗୋ। ହେଁ? ତମର ଲାଗି ବି ଶୁକୁଆ ଭାଜି କରି ରଖିଛେଁ। ଶୁକୁଆ? ମୋର୍ ମନ୍ କେ ବୁଝି ପାରସୁ ବଲି କରି ରେ ହଲହଲି, ତୁଇ ଯେ ଭୁଲ କଲେ ବି ମୁଇଁ ଛାଡ଼ି ଦେସି। ହେଁ? ତୁଇ ସେ ଦିନେ ଆମର୍ ଇ ଗୋଏକେଲାର ସେ ଗଣେଶ ପୂଜାର ସମିତିର ଯେନ୍ ଇ କର୍ତ୍ତା ଅଛନ୍, ତାକେ ଲାଇନ୍ ନି ମାରୁଥି। ତମେ ନେଲା କଥା ନି କହ ଗୋ। ଯେ ହେଟା ମୁଇଁ ମାଫ କଲି କିନି ତୋକେ। ଯା, ଯା, ମୋର୍ ଲାଗି ବାସି ମୁଠେ କାନ୍। ଆଣୁଛେଁ ଗୋ। ହଏ, ମୁଇଁ ଖାନା ପିନା କରସି ତାହା। ଖନେ ହଲକି ଦେଲି ଗା, ଖରାପ ନି ଭାବବୁ ନେ, ହେଁ? ହେଁ ରେ ହଲହଲି, ହେଁ? ପେଟ୍ ପୁରଲା କେ ହେଟା ଅଟୋମେଟିକ ବାହାରି ଗଲା, ହେଁ? ଯେ ବାସନା ବସନି ଦେଲା ତା କି? କେଟାକେ କୁଚି କରି ଆଇଛ ଯେ ଗୁଏନ୍ ପିଟି ଆନୁଛେ, ଆର୍ ବାସନା ଦେଲା କି ନାଇଁ ବୋଲଛ, ଅବସ୍ଥା ବୁଢ଼ା। ଏ ହଲହଲି, ଇଟା ବାସନା ନେଇ ଦିଏ। ଇ ଯେନ୍ ଗ୍ୟାସ ବାହାରଲା ଯେ ନେଇ କେ, ଇଟା ମାର୍କେଟ ନା ବିକ୍ରି ହେସି। ଯେତେ ଲୋକ୍ ମାନେ ଯେନ୍ ସେ ସଁ ସଁ ନି କରସନ୍ କେ ଫଗ୍, ହେଟା ଫଗ୍ ବନସି, ସେଣ୍ଟ ମୋର୍ ଲେଗନୁ ଏଟା ତିଆରି ଏ, ଜାନଲୁ? ହଏ, ହଏ। ସମ୍ବଲପୁରୀ କେନ୍ଟା ହୋ, ମୁଇଁ ପାସରି ଗଲି ନେ। ହଁ, ହଁ, ହଁ। ରଜା ଘରେ କାମ କରି ମୋର୍ ଦିନ ଯାଉଛେ, ଭୁକେ ସୁସେ ଗୋଡ଼ ହାତ ମୋର୍ ଥରି ଉଠୁଛେ। ରଜା ଘରେ କାମ କରି ମୋର୍ ଦିନ ଯାଉଛେ, ଭୁକେ ସୁସେ ଗୋଡ଼ ହାତ ମୋର୍ ଥରି ଯାଉଛେ। ଖରା ଖରା ନେ ଦିହି ହେଲା ଗରମି, ଗରମି, ଗରମି। ବାସିଆନ ଝାଡ଼ମି, ଝାଡ଼ମି, ଝାଡ଼ମି। ଛଟ୍ ପାରି ଦେ କଲେ କଲେ ଚୁଇମି। ବାସିଆନ ଝାଡ଼ମି, ଝାଡ଼ମି, ଝାଡ଼ମି। ଛଟ୍ ପାରି ଦେ କଲେ କଲେ ଚୁଇମି। ତୋର ସୁଭଦ୍ରା ଯୋଜନା ପଡଲା ନା କିନି ରେ? ଏ ମା, ହେଟା ପଡଲା ନା ଗୋ। ପଡଲା ନେ? ହଏ। ଆନ୍ ତ ଟଙ୍କା 200 ବଲିଆ ଦେ, ମୁଇଁ ଯାଏସି ଆରୁ ଭାଟି ନେ ପାଉସ୍ ଦୁଇଟା ମାରି କରି ଆସି। ହେଟା ତ ଗୋ, ହଁ? ସମ୍ବଲପୁରୀ ଶାଢୀ କିଣବି ବୋଲି କରି ରଖିଛେ। ଯେନ୍ ବାଟେ ବି ଦେଖ ଯେ, ଯାର୍ ମେହେଜି କେ ବି ଦେଖ ଦେଖେ, ଶାଢୀ ଆର୍ ସେ ସେନ ପାଉଡର ନେ ଏକା ଖର୍ଚ୍ଚା କରମୁ ବଲୁଛତ ନେ। ଟଙ୍କା 200 ଦେଲେ ତୋର ସରି ଯାଉଛେ। ନାଇଁ ଗୋ। ହାଁ? 3000 ଟଙ୍କା ସମ୍ବଲପୁରୀ ଶାଢୀ କିଣବି, ଆର୍ 1000 ଲିପଷ୍ଟିକ, ଆର୍ 1000 ଗୋଟେ ଜାନିଛ? ହଁ, ହଁ, କେନ୍ଟା ଘିନବୁ? ହାଇ ହିଲ୍ ଘିନବୁ ତାକେ? ବାବୁ ହେବା ଓସୋ ଖେବି ଗୋ। ଇଏ, ତୁଇ ହେନ୍ତି ନେଇ କର ନା ରେ ବେଡ଼ି। ଦେ ଟଙ୍କା 200 ଦେ, ମୁଇଁ ଯାଏସି ଭାଟି ନୁ ପି ପିଆ କରେମି। ପି କରେଲେ ମୁଇଁ ବଢିଆ ବଢିଆ ରୋମାଣ୍ଟିକ ଗୀତ ମନ ବାସି ଦିନେ ତ ଗୋ 500 ଟଙ୍କା ଗୋଟେ ନେଲ ଆର୍ ମଦ ପି ଦେଲ, ଆର୍ ଏବେ ଯେନ୍ ପଇସା ମାଗୁଛ ଯେ, ଯେତେ କମଉଛ ତ ରଜା ଘରତି। ହେଟା ସବୁ ତମର କିରା ହେଲା, ପେଟେ କୁଚି ହଉଛ ଭେଣି ବିଛଲିଆ। କେ ଲଗେ କେ ମୁଇଁ ମଦ ପି କର ମୁତି ହେଲି ନାନି, ଏତକି ଲୋକର ସାଙ୍ଗେ ଅପମାନ କରୁଛୁ ଯେ। ଛାଡ଼, ଛାଡ଼, ଟଙ୍କା 200 ଦେ, ମୁଇଁ ଯାଏସି ଆର୍ ପି କରେମି, ତାର ପଛେ ତୋର ସଙ୍ଗ କଥାବାର୍ତ୍ତା ଏ। ତମେ ବେକାର କଥା ନାଇଁ କହ ଗୋ, ଲୋକ ମଦ ପି କରି କିଡନୀ ଖରାପ ହଉଛେ, କେନ୍ ଗାଡ଼ି ନେ ଆକ୍ସିଡେଣ୍ଟ ହଉଛେ, ସେଟା ନାଇଁ ଜାନବାର କେଁ? ଏ, ହେସନ୍ ହେଟା, ହେ ମନେ ଯେନ୍ ଖୋବ୍ ପି ଦେଲାଟା ମନ ହେସନ୍, ମୁଇଁ ତ ରଚେକ୍ ପିମି, କେନ୍ ବାଟେ? ତମେ ପୁନ୍ ତ ଗୋ ବୁଢା ଲୋକ, ଗୋଟେ ପାଉଚ୍ ମାରିଦେଲେ ଟିଙ୍ଗ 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 ହେବ। ହଏ, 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 ହଏ। ଏ ଆମେ ମଧୁଆ ଲୋକ ନି କହେନ ରେ ବୁଆ, ଚାଲ ଯୁ, ତୁଇ ଆର୍ ଅପମାନ କରବୁ, ଚାଲ ପଲୁ ନେ। ଗୋ, ତମକେ ପୁଣି ଟାଇମ ହେଇଯାଉଛେ, ରଜା ଘରକେ ଯିବ। ରଜା ଘରକେ ଯିବାର ଅଛେ, ଚାଲ ଯଉଁ ନେ, ଯଉଁ ନେ। ହାଁ? ଠିକ ଅଛେ ଗୋ। ଏ ମୋର ଘୁଡ଼କା କେ ଆର୍ ତୋର ବାସି କେ ଧର, ଚାଲ। ହାଁ? ଠିକ ଅଛେ ଗୋ। ଚାଲ ନା ନୁ, ଲାଜି ନି ହନା ଦେଖୁଛ।